ହ୍ୟାଲୋ ଫ୍ରେଣ୍ଡସ୍, ସ୍ୱାଗତ ଅଛେ ଗୁଟେ ମୋର୍ ନୂଆ ଭିଡ଼ିଓକେ। ତ ଆଜି ମୁଇଁ ଆସିଛେଁ ବୁଲି ଇଆଡ଼େ, ପୁନେ ନେ ଅଛେଁ ମୁଇଁ। ଇଆଡ଼େ ବୁଲି ଆସିଛେଁ, ଦେଖ ଆଖୁ କରିଛନ୍। ଆର୍ ଇଆଡ଼େ ଗେହୁ ଚାଷ୍, ଗେହୁ ଇଟା ସବୁ। ଗେହୁ ଇଟା ଯେତେ ଦେଖୁଛ, ଇଟା ଗେହୁ। ଆର୍ ଇଆଡ଼େ ଆଖୁ ଚାଷ୍ ମାନେ କରିଛନ୍। ଆଉ ବହୁତ ଦିନ ପରେ ମୁଇଁ ଇଆଡ଼େ ଆଜି ବୁଲି ଆସିଛେ, ଟାଇମ୍ ମିଲଲା କି। ଯେତେ ବି ଦେଖୁଛ ଦେଖ, ଇଟା ହେଲା ଗେହୁ ଆର୍ ସେଟା ହେଲା ଆଖୁ। ଆମ୍ ମାନେ ବି ଇନେ ଅଛେ, ଛୁଆ ଛୁଆ ହେଇଛେ ଇନର ଆମ୍ ମାନେ। ଆର୍ ଏନ୍ତା କିଛି ଜାଗା ଅଛେ ଇଆଡ଼େ। ଆର୍ ମୁଇଁ ଇନେ ଆଜି ଏକଲା ଲୋକ୍ ବୁଲି ଆସିଛେଁ। ଦିନେ ଆସିଥିନୁ ବୁଲି ଇଆଡ଼େ, ହେଲେ ଭିଡ଼ିଓ ନାଇଁ ବନେଇ ପାରି ମୁଇଁ। ତ ଆଜି ଆସିଛେଁ ମୁଇଁ ଏକଲା ଲୋକ୍ ବୁଲି। ଭିଡ଼ିଓ ମାନେ ବନାବା ଲାଗି ଟିକେ ଇନେ ମତେ ବେଶୀ ନି ଭିଡ଼ିଓ ବନାବା କିନି, ହେଥିର୍ ଲାଗି ଟିକେ ଡର୍ ଡର୍ ଲାଗୁଛେ। ଭିଡ଼ିଓ ମାନେ ବି ବନେଇ ନି ପାରବା ପବ୍ଲିକ୍ ଜାଗାନେ। ଚେଷ୍ଟା କରମି ଟିକେ ବନାବାର୍ ଲାଗି, କହେବାର୍ ଲାଗି ଟିକେ ଅସୁବିଧା ହଉଛେ। କାଣା କହେମି କାଣା ନାଇଁ, ସେଥିର୍ ଲାଗି ବି ବନେଇ ନି ପାରବା ଭିଡ଼ିଓ ମାନେ। ଦେଖ, ଆଖୁ ଖାଲି। ଆମେ ଥରେ ଦିନେ ଆସିଥିନୁ ବୁଲି ଯାଇନେ, ଛୁଆ ଛୁଆ ହେଇଥିଲା ଇ ଆଖୁ ମାନେ। ଆଜି ଦେଖ କେତେ ବଡ଼ ବଡ଼ ହେଇଗଲାନି। ଆର୍ ମୁଇଁ ଆମର୍ ରୁମ୍ ନୁ ବହୁତ ଦୁରିଆକେ ଆସିଛେ ଭିଡ଼ିଓ ବନାବାର୍ ଲାଗି ବୋଲିକରି। ଇଆଡ଼େ ଘର୍ ମାନେ ହେତେ ନାଇଁ ନା, ଚାଷ୍ ମାନେ ଆଖୁ। ସିଆଡ଼େ ଅଛେ ମେନ୍ ରାସ୍ତା। ଦେଖ, ଏଇଟା ଆଖୁ ଚାଷ୍ କରାହେଇଛେ, ଛୁଆ ଛୁଆ ହେଇଛେ, ଇଆଟା ବଡ଼ ବଡ଼ ହେଇଗଲାନି। ଆର୍ ପୁରା ଭିଉଟା ପୁରା ମସ୍ତ ଦିଶୁଛେ ଆଜି। ଇଆଡ଼େ ସନରାଇଜ୍ ଅଛି, ବୁଲିବାକେ ଭଲ୍ ଲାଗଲା। ଚାଲ, ଫିର୍ ମାନେ ଇନୁ ବହୁତ ଦୂର କାଏଁ ମୁଇଁ ବୁଲି, ଆରୁ ମଜା ଲାଗଲା ପୁରା। ଆଖୁ ଦେଖ କେନ୍ତା ହେଲାନେ ଖାଲି। ଖାଲି ଇଆଡ଼େ ବେଶୀ କରି ବୋଲା ଇଟା ଆଖୁ ଚାଷ୍ କରସନ୍ ବୋଲେ ଲାଗ୍ସି। ଆର ରାସ୍ତାରେ ଯିମା, ସେଇଦିନ ଯାଇଥିନୁ ଯେ ଇଆଡ଼େ। ଆର ରାସ୍ତା କେନ୍ ତ ହିଆଡ଼େ ଅଛେ, ଆଗକେ ମୁଇଁ ପାସରି ନି। ଚାଲ ହିଆଡ଼କେ ଯିମା। ଲୋକମାନେ, ଛୁଆମାନେ, ପିଲାମାନେ କ୍ରିକେଟ ମାନେ ଖେଲି ଲାଗୁଛତିନ୍। ବହୁତ ଭଲ୍ ଲାଗଲା ଦେଖିକରି। ହଁ, ଏଇଟା ହଉଛେ ସେ ରାସ୍ତା, ସେଦିନ ଯାଇଥିନୁ ଗାଡ଼ି କରି। ଆର୍ ହିଆଡ଼େ ହେତେ ଘର୍ ମାନେ ନାଇଁ ନା ଦେଖ। ଇଆଡ଼େ ସବୁ ବିଲ୍ଡିଂ ମାନେ ଅଛେ ଇଆଡ଼େ, ଇଆଡ଼େ ସବୁ କମ୍ପାନୀ ମାନେ ଅଛେ ଇଆଡ଼େ। ଆମର୍ କମ୍ପାନୀ ବି ଅଛେ ଇଆଡ଼େ। ଚାଲ, ଇନେ ଏତେ ଯେ ଭଲ୍ ଲାଗୁଛେ ଯେ କମ୍ପାନୀ ମାନେ ସବୁ 8 ଘଣ୍ଟା କାମ୍, ଆର୍ ତିରୁପୁର, ତାମିଲନାଡୁ ହିଆଡ଼େ ମାନକେ 12 ଘଣ୍ଟା। ଆର୍ ଇନେ 8 ଘଣ୍ଟା ନେ ଯେତେ ଟଙ୍କା କମାବ, ହିଆଡ଼େ 12 ଘଣ୍ଟା ନେ ହେତେ ଟଙ୍କା କମାବ, ହେନ୍ତା। ଆରୁ ଇନେ ଓଟି ପଇସା ବି ଅଧିକ ଦେସନ୍। ଦେଖ, ଇନେ ସେ ଦିନ ଆଇଥିନୁ ବୁଲି, ଇନେ ଲୋକମାନେ ରହୁଥିଲେ, ହେଲେ ଆଜି ଦେଖ କାଣା ମାନେ ବନେଇ ସାରଲେ। ହଁ, ଏଦେ ଏଇ ଜାଗାନେ ରହୁଥିଲେ। ଆମର୍ ଆଡ଼େ ଯେନ୍ ରହେସନ୍, ଯେନ୍ ବୁଲି ବୁଲା ବୋଲସନ୍, ଏନ୍ତା ମାଗି ଯାଚି ଖାଇବାର୍ ଲୋକମାନେ, ସେନ୍ତା ଲୋକମାନେ ରହୁଥିଲେ। ଛିଦ୍ରା ମାନେ ବୋଲସନ୍ ଯେ, ହେ ଲୋକମାନେ। ସେଦିନ ବୁଲି ଆସିଥିନୁ ଯେ ଇନେ ଦେଖୁନ୍। ଖାଲି ଯେତେ ଦେଖ ଖାଲି ବିଲ୍ଡିଂ। ଆର୍ ଏନେ ପାଣିର ଅସୁବିଧା ଟିକେ ହେତେ ନାଇଁ ନ। ତାମିଲନାଡୁ ଏରିଆନେ ଯେନ୍ତା ପାଣିର ଅସୁବିଧା ହେସି, ଇନ ପାଣିର ଅସୁବିଧା ହେତେ ନାଇଁ ନା। ଯେ ଭଲ୍ ଲାଗଲା। ଖରା ବି ଇନେ ହେଇ ଆଇଲାନ ଏବେ ବହୁତଟେ। ସନ୍ଧ୍ୟା ଟାଇମ୍ ନେ ବୁଲି ଆଇଲେ ଭଲ୍ ଲାଗୁଛେ, ହେଲେ ଏକ୍ଲା ଲୋକ୍ ହେଲେ ଟିକେ ଭଲ୍ ନାଇଁ ଲାଗ୍ବା। ଆଉ ଜଣେ ମୋର୍ ଭଞ୍ଜା ବି ଅଛତ୍, ହେଲେ ସେ ଲୋକମାନର ଡ୍ୟୁଟି ଏଛେନ୍ ଅଛେ। ମୋର୍ ଡ୍ୟୁଟି ସକାଲୁ ଥିଲା, କାଲ୍‌କେ ଫେର୍ ଡ୍ୟୁଟି ଅଛେ, ଛୁଟି ନାଇଁ ଦେର୍। 28 ତାରିଖ ଛୁଟି ଦେବେ ପରେ। କାଲ୍‌କେ ଛୁଟି ନାଇଁ, କାଲ୍‌କେ। କାଲ୍କେ ଡ୍ୟୁଟି ଯିବାକେ ପଡ଼ବା। ଡ୍ୟୁଟି ଦେବେ, ଓଟି ଦେଇଥିତା ବୋଲେ ଭଲ୍ ଲାଗିଥିତା କାଲ୍କେ। କାଁ କାଜି ବୋଲେ ଓଟି ପଇସା 8 ଘଣ୍ଟାକେ 1200 ଟଙ୍କା ହେଇଯିବା। ଆରୁ ଡ୍ୟୁଟି ନାଇଁ ହେଲେ କମ୍ ଟଙ୍କା ଟିକେ ମିଲବା। କାଣା କର୍ମା, ଡ୍ୟୁଟି କରବାକେ ପଡ଼ବା। 26ଟା ଡ୍ୟୁଟି କଲେ ଭଲ୍ ଆରୁ ପଇସା ଟିକେ ଭଲ୍ ମିଲବା। ଆରୁ ଏଇଟା ଦେଖ, ମକା ଚାଷ୍ କରିଛତ୍ ଏଟା। ଆରୁ ନିକଲା ଆଖୁ ଚାଷ୍। ମୁଇଁ ଲୋକମାନେ ଆଇଲେ ଭିଡ଼ିଓ ନି ବନାବା, ମୁଇଁ ଏକଲା ଲୋକ୍ ଚାଲି ଚାଲି ଗଲେ ବନଉଛେଁ ଭିଡ଼ିଓ। ଆରୁ ଟିକେ ଭଲ୍ ନି ଲାଗ୍ବା ବୋଲେ କମ୍ଫର୍ଟେବଲ୍ ନାଇଁ ହବା ଭିଡ଼ିଓ ବନାବାର୍ ଲାଗି। ଲୋକମାନେ ଦେଖିଲେ କାଣା କହେବେ କାଣା ନାଇଁ, ହେନ୍ତା ବୋଲି ଡର୍ ଲାଗୁଛେ। ହେଲେ ଭିଡ଼ିଓ ବନେଇ ବନେଇ ଅଭ୍ୟାସ୍ ହେଇଗଲା ବୋଲେ ହେତ୍କେ ପବ୍ଲିକ୍ ଜାଗାନେ ବି, ଲୋକମାନେ ଥିଲେ ବି, ଭିଡ଼୍ ଭାଡ଼୍ ଜାଗାନେ ବି ଭିଡ଼ିଓ ବନେଇ ହେବା। ହେଲେ ଦୁଇଟା ଲୋକ୍ ଥିଲେ ଟିକେ ଭିଡ଼ିଓ ବନେଇ ହେସି, ତାଙ୍କେ କମ୍ଫର୍ଟେବଲ୍ ଲାଗ୍ସି। ଆରୁ ଏକ୍ଲା ଲୋକ୍ ଯାଉଥିଲେ କେତେବେଲେ କାଣା କିଏ କାଣା କହେବା କେଁ, ହେନ୍ତା ବୋଲି ଡର୍ ଲାଗ୍ସି ଟିକେ। ହେଥିଲାଗି ବୋଲେ ଭିଡ଼ିଓ ବନେଇ ନି ହଉଛେ, ତଥାପି ଟ୍ରାଏ କରୁଛେଁ ମୁଇଁ ବନାବାର୍ ଲାଗି। ଦେଖ, କର୍ମ ବେଲ୍ ବୁଡ଼ି ଆଇଲାନ, ପୁରା ମସ୍ତ ଦିଶୁଛେ। ଚାଲ, ଯିମା ଏ ରାସ୍ତାନୁ। ହେ ନିକେ ଅଛେ ରାସ୍ତା, ହେନ୍ତା କରି, ହେନ୍ତା କରି, ହେନ୍ତା କରି ଯିମି ମୁଇଁ। ରାସ୍ତା ଅଛି। ଇଆଡ଼େ ନଡ଼ିଆ ଗଛ ମାନେ ବି ଜଗେଲା ଅଛେ, ଦେଖ। ନଡ଼ିଆ ଗଛ ମାନେ ହେଟା ଅଛେ। ଆରୁ ଯାର୍ ଏରିଆକେ ସେ ବାଢ଼ା ମାନେ ଦେଇ ଲାଗିଛନ୍ ଏଟା। ଆରୁ ମୁଇଁ ହେନ୍ତା କିନା ଚାଲି ଚାଲି ଯାଉଛେ ଏକଲା ଲୋକ୍ ଆର୍। ଇନୁ କରି ଯାହା ଦେଖବା ଖାଲି ଘର୍ ମାନେ, ଖାଲି ଘର୍, ଘର୍। ଆରୁ ଇଆଡ଼କେ ବି ଘର୍ ମାନେ ଅଛେ। ଚାଲ ଯିମା ଆର୍ ତୁନ୍ ଶାଗ୍ ଟିକେ ନେବାର୍ ଅଛେ ଆର୍ କ୍ୱାର୍ଟର୍କେ ଯିବାର୍ ଅଛେ। ରାନ୍ଧା ରୁନ୍ଧି କରି କରି ଖାଇ କରି ଶୁଇ କରି ଫେର୍ ସକାଲର୍ 5 ବଜେନୁ ଯିବାକେ ପଡ଼ବା ଡ୍ୟୁଟି। ମତେ 4:30 ବଜେନୁ ଉଠବାକେ ପଡୁଛେ। ଆରୁ ଏଇନେ 8 ଘଣ୍ଟା ଅଛେ, ହେତେ ବେଶୀ କିଛି ନି ଲାଗ୍ବା। 12 ଘଣ୍ଟା କାମ୍ ଯଦି ହେତା ବୋଲେ ବହୁତ କଷ୍ଟ ଲାଗତା। ଆରୁ ଏଇନେ ପିଲାମାନେ ଯଦି ଓଟି କରିଦେଲେ ବୋଲେ ମାସ୍କେ ପୁରା ତ 40,000, 45,000, 50,000 ଲେଖାନ୍ ଉଠେଇ ଦେସନ୍ ମାସ୍କେ। ଆରୁ ମୋରଟା ତ ଫାର୍ଷ୍ଟ ମାସେ ଏକା, ଫାର୍ଷ୍ଟ ମାସେ ନାଇଁ, ଫାର୍ଷ୍ଟ ମାସେ ତ ଅଧା ଦିନ ଡ୍ୟୁଟି କଲି। ଆରୁ ସେକେଣ୍ଡ ମାସେ ପୁରା 30,000 ଆସିଥିଲା ଓଟି କରିଥିଲି ଯେ। ଯଦି ଓଟି ମିଲିଗଲା ବୋଲେ ଚାନ୍ଦି ନ। ଏନେ କେନେ ଗାଧବାର୍ ପାଏନ୍ ପୁରା ଆଭେଲେବୁଲ୍ ଗାଧବ। ହେଲେ ପିଇବାର୍ ପାଏନ୍ ଟିକେ କିଣା ପଡୁଛେ। ପିଇବାର୍ ପାଏନ୍ ନାଇଁ ମିଲବା। ଆରୁ ପୁରା ଗୁଟେ ବାଗିରେ 15 ଟଙ୍କା ନେସତ୍। 15 ଟଙ୍କା ଦେଇକରି କିଣବା ବୋଲେ ପୁରା ଏକ୍ଲା ଲୋକ୍ ହେଲେ ପୁରା, ହଁ, 15-20 ଦିନ ଚାଲିଯିବା। ଚାଲ, ଯିମା ନା।